20 ବଛର ଉତରୁ ଗାଁକେ ଫିରିଲେ ହେମନ୍ତ। ପରିବାରନେ ଖୁସିର ମାହୋଲ। ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡା ଥାନା ଗୋହିରାପଦର ଗାଁର ଈଶ୍ୱର ମାଝୀଙ୍କର ପୁଅ ହେମନ୍ତ ମାଝୀ। ବରେସ୍କେ 2 ବରସ୍ ନାଇଁ ସେ, 20 ବଛର ନିଖୋଜ ଉତରୁ ଏବେ ଘରକେ ଫେରିଛନ୍। ଆର୍ ତାକର ଫିରବା ଆଶା ଛାଡ଼ି ଦେଇଥିବାର ପରିବାର ତାକୁ ଦେଖଲା ପରେ ବନେ ଖୁସି ଥିବାର କହିଛନ୍। ହେଲେ ହଜଲା ପୁଅର ବାଟକେ ଟାକି ଟାକି ଜୀବନ ପଲେଇଥିବାର ମା କିନ୍ତୁ ହେମନ୍ତକେ ଆର୍ ଦେଖବାକେ ନାଇଁନ। 20 ବର୍ଷ ପାଇଛେଁ ଆଜ୍ଞା, ମକେ ଖୁସି ଲାଗୁଛେ, ମୋର୍ ପରିବାର ବି ଖୁସି ଲାଗୁଛେ। ମୋର୍ ପୁଅ ଘରକେ ଆସଲାକେ ଯେତେ ଗାଁ ଭୁଇଁ ବି ସବୁ ଭଲ୍ ଲାଗୁଛେ ସେମନକେ। ଆର୍ ଦେଖି ହେଲା ସବୁ, ଆର୍ ପୁଅକେ ଦେଖିକରି ମକେ ବି ଖୁସି ଲାଗୁଛେ। ଆର୍ ସରକାର କିଛି ଗୁଟେ ସୁବିଧା କଲେ, ତାର୍ ଆଧାର କାର୍ଡ ନାଇଁ, ତାର୍ ଚୋଲ୍ କାର୍ଡ ନାଇଁ, ସୁବିଧା ନାଇଁ ଦେଲେ ମୋର୍ ପୁଅକେ କେନ୍ତା ଚଲେଇ ପାରମି ଆଜ୍ଞା? 20 ବର୍ଷେ ଆଜ୍ଞା, ଯେନ୍ଟା କି ମୋର୍ କାକା ମିଲଲା ଯେ ଆଜ୍ଞା, ବହୁତ ଖୁସି। ଆମର୍ ପରିବାର ଲୋକ୍ ବି ବହୁତ ଲୋକ୍, ଆମର୍ ଗାଁ ଲୋକ୍ ବି ଖୁସି ହେଲେ, ଆମର୍ ପରିବାର ଲୋକ୍ ବି ଖୁସି ଅଛନ୍। ବେଲେ ମୋର୍ କହବାର୍ ହିସାବେ ଆଜ୍ଞା, ତାକେ ଭତ୍ତା ବି ଯେନ୍ଟା ମିଲୁ କି ଘର୍ ତରଫରୁ ଆଜ୍ଞା, ସରକାର ତରଫରୁ ଯେନ୍ଟା ଆଜ୍ଞା, ଆମକେ ନମସ୍କାର କରୁଛେଁ, ସରକାର ମୁଁ ନମସ୍କାର କରୁଛେଁ, ଘର୍ ତରଫରୁ ତାକେ ମିଲୁ ଆଜ୍ଞା, କି ଯେନ୍ତା ଘର୍ ବି ଚଲୁ ଆଜ୍ଞା, ତାକେ ବି ଟିକେ ସୁବିଧା ମିଲୁ। ହେମନ୍ତ ଗାଁର ଗୋଟେ କପଡ଼ା ଦୁକାନେ କାମ କରୁଥିଲା। ଆର୍ ସିଆଡୁ ସିଆଡୁ ରାଜସ୍ଥାନ ପଲେଇକି କୋଟାର ଗୋଟେ ଆଶ୍ରମନେ ରହୁଥିଲେ। ରାଜସ୍ଥାନ ପୁଲିସ ବଙ୍ଗୋମୁଣ୍ଡା ପୁଲିସ ସଙ୍ଗେ କଥା ଲାଗିକି ହେମନ୍ତ ବାବଦନେ ସୂଚନା ଦେଇଥିଲେ। ସିଆଡ଼େ ହେମନ୍ତଙ୍କର ଦିମାଗ ହାଲତ ଠିକ୍ ନାଇଁନ, ସେଥିର୍ ଲାଗି ସେ କମ୍ କଥା ହେଉଛେ ଆର୍ କମ୍ ଲୋକକେ ଜାନି ପାରୁଥିବାର କହିଛନ୍ ଗାଁ ଲୋକ୍। ଚିକିତ୍ସା ସୁବିଧା ସଙ୍ଗେ ସରକାରୀ ଯୋଜନା, ଭତ୍ତା, ରାସନରେ ସାମିଲ କରବା ଲାଗି ସେମାନେ ଦାବି କରିଛନ୍। ଇଟା 20 ବରସ୍ ପରେ ଇଟା ପେନୁ, ଆମକେ ଖୁସି ଲାଗୁଛେ। ଆମର୍ ଦିଅର ତାକର୍ ମାଇଣ୍ଡ ଠିକ୍ ନେଇନା, ତାକେ ଇଛନ୍ କୌଣସି ସୁବିଧା ଗୁଟେ ନେଇ କଲେ, କେନ୍ ଭତ୍ତା କାର୍ଡ ଗୁଟେ, କେନ୍ ଚଉଲ୍ କାର୍ଡ ଗୁଟେ ନେଇ କଲେ, କେନ୍ତା କରି ସେମାନେ ଚଲବା? ତେବେ ଦେଖିବାକୁ ବାକି ରହିଲା ଏ ହେମନ୍ତ ମାଝୀର ପରିବାରକୁ ସରକାର କେବେ ସହଯୋଗ କରୁଛନ୍ତି। କଣ୍ଟାବାଞ୍ଜିରୁ ହୁଲେଶ୍ୱର ହଂସ, ଅର୍ଗସ୍ ନ୍ୟୁଜ୍।